ହଁ। ଯଦି ଇତାର ସାଙ୍ଗେ ମୁଇଁ ରହିଥିତି, ହେ ମୋର୍ ତିନଟା ଛୁଆ ବି ନାଇଁ ହେଇଥିତେ। ବୁଝଲେ? ବୋଲେ ଇ ତିନି ଛୁଆ କାଣା ଲୋନ୍ ଉଠେଇଥିଲୁ ବା? ଭାବି ନିଅ ହେନ୍ତା ହେ। କି ଇନଷ୍ଟଲମେଣ୍ଟରେ ଆଣିଥିଲୁ ଇଟା ତିନି ଛୁଆ? ଜାନବ ଯେ। ମାନେ ତିନି ଛୁଆ? ମାନେ ମୋର୍ ଏନେ ଦେ। ସାନଟା ମୋର୍ ଏ, ବାକି ମୁଇଁ ନି ଜାନି ଭାଇ, ମୋର୍ ଏନେ ଦେ। ଆ ଶୁନ୍ ତ। ଏ ବାବୁ। ଶୁନ୍, ଶୁନ୍, ଶୁନ୍। ମନ୍ ଦୁଃଖ ନାଇଁ କର, ବଡ଼ଟା ମୋରଟା। ଇଟାକେ ଗ୍ରାମଫୋନ ଡୁଲି କରିଛ ନା ବୋ? ଆର୍ ଯେ, ଆଉ ଗୁଟେ ମଝିଆଟା ଦେବେ କେଁ? ହଁ। ହେଟା ଆମର ମାନସ ପାଣିଗ୍ରାହୀଟା। ମୁଇଁ ବଲଦ ଚୋରି ହେଇଛେଁ ଭାଇ ଠାନକେ। ହଉ ହେଲା, ତମରଟା ତମେ ଭାଗ କରି କରି ନିଅ, ମୁଇଁ କାଁ କୁକୁରଟିଆ ମୁଇଁ। ହେଁ? ମୁଇଁ କୁକୁର ହେ ଗୋ। ଠିକ୍ ହେ, ତୁଇ ଗୁଁଖିଆ କୁକୁର ହେ। ଏ ମୁଇଁ ରଖୁଛେଁ ତୋର। ଏ କାଁ ବୋଲଛୁ ଏ? ସାଲା ଏତେ ଦିନ ତକ୍ ଗଛ ଜଗାଲି ମୁଇଁ, ଫଲ କିଏ ଖାଉଛି? ହେ ଭଗବାନ, ଇମାନକୁ ନାଇଁ ସହବୁ, କେତେବେଲେ କେନ୍ତା ଆକ୍ସିଡେଣ୍ଟ ଥି ମାରବୁ। ହାଁ? ତୁଇ ଖାଇଲା ବେଲେ ହିଚକି ଆଇବା ମରିଯିବୁ। ହଁ। ତୁଇ ଚାଲଲା ବେଲେ ଝୁଟେ ହେଲେ ମରିଯିବୁ। ଆର୍ ମାନସ? ଆର୍ ତୁଇ ନାଇଁ ମରଲେ ମୁଇଁ ତତେ ହେନ୍ତେ ହି ମାରମି। କାଏଁ ମାରବୁ? ଏ ଶୁନ ନା। ହଁ। ମୁଇଁ କେନେ ଯାଉଛେଁ। ହଁ। ଏ ଭାଟି ଶାଲ୍ ନ ଦେଖିକିରି ଗୁଟେ ବାହା ହେଇଯିବ। ଆରେ ମଦ ମୋର୍ କନିଆ। ହଁ ତ, ତାର୍ ଲାଗି ତ ତମକେ ମୁଇଁ ଛାଡ଼ପତ୍ର ଦଉଛେଁ ଯେ। ଯେନ୍ ହସ୍ପିଟାଲରୁ ଚୁରି ହେଇଥିଲା, ସେ ଛୁଆ ଥି ଚୁରେଇଛେ। ହସ୍ପିଟାଲରୁ ମୋର୍ ଯେନ୍ ଛୁଆ ଚୁରି ହେଇଥିଲା, ଚୁରେଇଛେ। ହେଁ? ଏ ବୁଆ, ମୁଇଁ ମୋର୍ ଛୁଆ କାହିଁ ଗଲା ବୋଲିକରି ବେଟା ଚୁରେଇଛେ ମୋର୍ ଛୁଆକେ। ଏଇ ଗୁଟେ କଥା ବୋ ଭାଇ, ମୁଇଁ ନି ଜାନି ପାରଲି। କାଣା? ମାଗିନା ତ ଇ ଆର୍ ମାଗି ବାଗିଲ ହେ କେନ୍ତା କାନୁଛେ? ଏ ଶଲା ବଣିଆ, ତାର ଛୁଆ ନାଇଁ ହେଇଥିବା ହେଟା। ମୋର୍ ଛୁଆ ହେବ, ମା ଗୋ, ମୋର୍ ଛୁଆ। ମୁଇଁ ଟାଉରି ଅଛେ, ଏଟା ନାଇଁ। ଏ ଶୁନ୍ ତ, ଶୁନ୍ ତ। ଏ ବାବୁ, ଏ ବାବୁ, ନା ମନ୍ ଦୁଃଖ। ଏ, ମନ୍ ଦୁଃଖ ନାଇଁ କରେ ବେଟେ। କମ୍ପାନୀ ମୁଇଁ ଖୁଲିଛେଁ, ଛୁଆ ପିଲା ତମେ ବୁଲେଇଛ, ଆର୍ ମନ୍ ଦୁଃଖ ନାଇଁ କରେ, ଆଁ? ଯ, ଏ ଯ, ଏମାନକେ ଯାଇ ଦେ। ହଁ, ତୁଇ ଆ, ତତେ ସ୍ପେଶାଲ ମାରମି କିନି। ନାଇଁ। ଆ, ପାକିଆ। ହଁ। ଆ। ଏନିକି ଆ, ତୁଇ ମଦୁଆ, ମୁଇଁ ମଦୁଆ, ପାରେ ପାରେ। ମଦୁଆ, ମଦୁଆ, ଭାଇ, ଭାଇ। ଆଁ? ମଦୁଆ, ମଦୁଆ, ଭାଇ, ଭାଇ। ବୋଲେ ମୁଇଁ ତୋର କନିଆକେ ବୋହୁ କହେମି। ହଁ, ତୁଇ ତାକେ ଏଥର ବୋହୁ କହେବୁ। ମୁଇଁ ମୋର୍ କନିଆକେ ବୋହୁ କହେମି। ଆରେ, ମୁଇଁ ରଖଲି ପରେ ବୋ। ଏ ଯେ! ତୋର ଭାଗ୍ୟ କେତେ ଦୁର୍ବଳ ଦେଖ। ଯେ! ଆଁ? ପାଉଚଟେ ପିଲାବୁ ବୋଲେ ବି ହେତାକେ ନେଇଯା। ହେତାକେ ନେଇ ପାଉଚଟେ ପିଲାବୁ କିନ୍ତୁ। ଗୁଟେ ପାଉଚ ଥି? ହେତାର ରେଟ୍ ଯେତେ ଅଧା ପାଉଚ ଥି ବି ଦେଇଦେମି ବୋଲୁଥିଲି। ତୁଇ ଗୁଟେ କାମ କର। ହଁ। ତୁଇ ଯେନ୍ତା ପସନ୍ଦ ପାସନ୍ଦ ନା ଦିଛୁ। ହଁ। ଆର୍ ଗୁଟେ ବିହା ହ। ମୁଇଁ ପସନ୍ଦ ଆର୍ ପାସନ୍ଦ ଦିଶୁଛେଁ? ବନେ ଦିଛୁ, ମଦ ପିଇଲେ ବି ବନେ ତୋର କ୍ୱାଲିଟି ଅଛି। ଆମର ବାଗିଲ ଥୋଡ଼େ ମାକଡ଼ ମୁହାଁ ବାଗିଲ ଦିଛୁ କେଁ? ଫେର୍ ଗୁଟେ ବିହା ହ, ଏଥର ନିପଟାକେ ଘିନମି, 140 କେ। ମୋର୍ ମୁହଁଟା ମାକଡ଼ ଲେଖେ ଯେ ହେନ୍ତା କହୁଛୁ ନା? ନାଇଁ, ମୋରଟା ହେବ। ତୁଇ ତ ଗୁଖିଆ ଲୋକ, ତୁଇ ସେ କଥାଟା ନାଇଁ ଶୁନି କେଁ ସେଟା? କାଣା ବୋ? बंदर जैसे शकल, कुत्ते जैसे अकल, फिर भी बंदा हीरो है। ହଁ। ନାଇଁ ଶୁନି କେଁ? ହଁ। ଶୁନ୍, ନାଇଁ ଶୁନି ବେଲେ। ପିଟୁଛୁ ମତେ ବୋ? ନାଇଁ, ନାଇଁ, ଦରଦ ହେଲା ବାଦ। ନାଇଁ ହେ। ଏଟା ତ ଛିଇଲି କାଲି, ପିଟମି ତ ଇହାଚିନ୍ ମୁଇଁ। ଯାଉଛେ ସେ ମୁଇଁ। ଭାଗ ଇନୁ। ଇଟା ଥୋଇ ଦଉଛେ। ଭାଗ। ମୋର୍ ଦୁଃଖର କଥା କାଣା କହେମି ଆଜ୍ଞା? କେତେକେ ଯେତେବେଲେ ବିହା ହେଲି ନା କେଁ, ମୋର୍ ବୁଆ ମତେ ଫୋନ କଲେ, କହେଲେ, "ବାବୁରେ, ବିହା ହେବୁ।" ମୁଇଁ କହେଲି, "କାଣା ବାପା ଏତେ ଏମର୍ଜେନ୍ସି ଅଛେ ବା?" ମୋର୍ ବାପା କହେଲେ, "ବାବୁରେ, ତୋର୍ ଭବିଷ୍ୟତ ଉଜ୍ଜ୍ୱଳ ଦିଶୁଛେ, କାଁ କରି ବେଲେ ଟୁକେଲ୍ ସାଙ୍ଗେ ନଗଦ ଲାଖେ ମିଲୁଛେ" ବଏଲେ। ମୁଇଁ କହେଲି, "ଲାଖେ ଟଙ୍କା ମିଲୁଛେ? ମୋର୍ ବୁଆର୍ ଦିନ ଲାଖେ ଟଙ୍କା ନୁହେଁ ତ କାଁ?" ବଏଲି। ମୋର୍ ବାପା କହେଲେ, "ନ ବେଟା, ଟୁକେଲ୍ କେ ଦେଖିକିରି ନାଇଁ ଯିବୁ ଭିରକି, କାଁ କରି ବେଲେ ଟୁକେଲ୍ ଟା ଟିକେ କାଲି ଦାଁତିରି ଆର୍ ଭୁସ୍କି" ବଏଲେ। ମୁଇଁ କହେଲି, "ମୁଇଁ ତ ବାପା ଲାଖେ ଟଙ୍କା କେ ହେମି ବିହା, ଟୁକେଲ୍ କେ କାଁ କରି ଦେଖମି ମାହଲିଆ?" ଆଜ୍ଞା, ବେଦି ସାଲେ ମୋର୍ କନିଆ କେ ଦେଖଲି। ଆଜ୍ଞା, ନାଇଁ ଦେଖିଥିବେ ସେ କୃଷ୍ଣ ପୁତନା ଥି କି ନାଇଁ ଦେଖିଥିବେ ସେ ଲକ୍ଷ୍ମଣ ସୂର୍ପନଖା ଥି, ହେନ୍ତା ଡିଜାଇନ ତାର୍ ନାକ୍ କାନ୍ ଆର୍ ଥୁତନା ଥି। ମୁଇଁ 40 କେଜି, ମୋର୍ କନିଆ କୁଇଣ୍ଟାଲେ 40। ମୁଇଁ ମୋର୍ ବାପା କେ ଡାକଲି, କହେଲି, "ବାପା, ପାସ୍କେ ଆସ ତ" ବଏଲି। ମୋର୍ ବାପା ଆଇଲେ, କହେଲେ, "ବାପା, ଇତାନୁ ତ ଭଲ୍ ହେ, ମତେ ମୂଷା ମରା ଦେଇକିରି ମାରି ଦେଇଥିତ" ବଏଲି। ମୋର୍ ବାପା କହେଲେ, "ଲାଖେ ଟଙ୍କା ସୋର୍ କର୍" ବଏଲେ। ବିଶ୍ୱାସ କରୁନ୍ ଆଜ୍ଞା, ମୁଇଁ ଲାଖେ ଟଙ୍କା ସୋର୍ କଲି, ଇ ଟୁକେଲ୍ ବି ମତେ କରୀନା କପୁର ଲେଖେ ଦିଶଲା। ହଁ, ମୁଇଁ କହେଲି, "ହଁ ବାପା, ଲାଖେ ଟଙ୍କା ବିହା ହେମି" ବଏଲି। ଇ ଟାଇମ୍ ଥି ମୋର୍ ଶଶୁର ପହଞ୍ଚି ଆଇଲା ଆଜ୍ଞା। ମୋର୍ ଶଶୁର କହେଲା, ମୋର୍ ଝି ଯେତେବେଲେ ଜନମ ହେଇଥିଲା, ଏଡ଼କିଟେ ଥିଲା ବଏଲା। ମୁଇଁ କହେଲି, କାଣା ଲୋକ୍ ଏଡ଼େ ଏଡ଼େଟା ଜନମ କରୁଛନ୍ କାଁ ବଏଲି। ମୋର୍ ଶାଶ୍ ପଲେଇ ଆଇଲା, କହେଲା, ଆମେ କେତେ ପ୍ୟାର୍ ସେ ପାଲିଛୁଁ ତାକେ ବଏଲା। ତ ମୁଇଁ କହେଲି, ତାକେ ନେଇକରି ହଲ୍ ଫାନ୍ଦମି କାଁ ମୁଇଁ? ମୋର୍ ଶଲା ଥିଲା ଆଜ୍ଞା, ଶଲା ମାନେ ଥିସନ୍। ବୋଇଲେ, ଏ ବରପିଲା କିଏ, ବରପିଲା କିଏ ବେ, ବରପିଲା କିଏ ବୋଇଲା। ମୁଇଁ ଡରେ ନୁହେଁ ବଲମି ବୋଲୁଥିଲି। ଦୁର୍ଭାଗ୍ୟବଶତଃ ମୁକୁଟଟା ବନେ ହିଟଲୁ ରେ ବୁଆ ତୁଇ। ଧରିକିରି କାମ ଚଲେଇ ଦିଏ। ଆଜ୍ଞା, ଶଲା ମାନେ ଥିସନ୍, ପାସ୍କେ ପହଞ୍ଚି ଗଲେ, ତୁଇ ବରପିଲା? ମୁଇଁ କହେଲି, ହଁ। ଜାନିଛୁ, ଇ ଏରିଆର ସଭେ ମତେ ଦାଦା କହେସନ୍, ଦାଦା ବଏଲା। ମୁଇଁ କହେଲି, ତମର କନିଆକେ ସଭେ ବହୁ କହୁଥିବେ ବଏଲି। ମତେ କହେଲେ, ହେନ୍ତା ଦାଦା ନାଇଁ, ମୁଇଁ କଟା ଛିପା ବାଲା ଦାଦା ବଏଲା। ମୁଇଁ କହେଲି, ବଏଲର କୁକୁଡ଼ା ଦୁକାନ ଖୋଲିଥିବା ବିଚରା ବଏଲି। ମତେ କହେଲା, ଏ, ମୁଇଁ ମୁନୁଷ୍ ମାରସି, ମର୍ଡର କରସି ବଏଲା। ମୁଇଁ ଆଜ୍ଞା ଡରି ମରଲି ଆଜ୍ଞା। ମତେ କହେଲା, ମୁଇଁ ଯଦି ଶୁନିଥିମି କି ତୁଇ ମୋର୍ ବହେନକେ ଟଚ୍ ବି କରବୁ, ହାତ୍ କାଟିଦେମି ବଏଲା। ମୁଇଁ କହେଲି, ବିହା ବି ମୁଇଁ ଟଚ୍ ବି କରି ନାଇଁ ପାରେ। ହଁ ଆଜ୍ଞା, ତୁମେ ଚିନ୍ତା ନାଇଁ କର ଭାଇ, ଇଟା ତମର ଯେନ୍ତା ବହେନ, ମୋର୍ ବି ହେନ୍ତା ବହେନ ଟିଏ ଆଏ ବଏଲି। ହେ ଦିନୁ ମତେ ରାଖୀ ପୁନି ଥି ଦୁଇ ଜଣକୁ ବାନ୍ଧସି ଆଜ୍ଞା। ଯାହା ବି ହଉ, କନିଆ ଲେଖେ ବହେନଟେ ପାଇଛେଁ। ହସୁଛ ର, ତତେ ବି ମିଲବା ହେନ୍ତାଟା। ହଁ, ତ ଏଛେନ୍ ଯେ ଜହ ହସଲା ତ ତାହାକେ ଫେର୍ ମିଲବା। ଭାଇ, ତୋର ଓଜନ ଦେଖ। ତୁଇ ଯଦି ମୋର୍ କନିଆର ହେଡ଼କିଟେ ପାଇଲୁ, ତତେ ରୁଲର ଚେପାଲା ଲେଖେ ଚେପେଇ ଦେବା। ତୋର ଲୁଙ୍ଗି ଦେଖ। ଧୈର୍ଯ୍ୟର ସହକାରେ ମୁଇଁ ବଞ୍ଚିଛେଁ ଯେ ବଡ଼େ। ଆରେ ମଦ ପିଉଛେଁ ବୋଲି ବଞ୍ଚୁଛେଁ। ମଦ ଯେନ୍ ଯେନ୍ ମାନେ ବି ପିଇଛ, ମଦ ଗୁଟେ ଖରାପ ଜିନିଷ ଆଏ ଆଜ୍ଞା। ଇଥିର୍ ଲାଗି ଜଲଦି ପିଇକିରି ସାରି ଦଉଁ ବୋଲଛେଁ ମୁଇଁ। ଖରାପ ଜିନିଷ କେ କେନ୍ତେ ରଖବ? ପିଇ ପୁଆ କରି ସାରି ଦଉଁ, ଜଲଦି ଉପରେ ଭେଟ ପଡ଼ମା ଡାଇରେକ୍ଟ। ବସି। ଆମର ଗୁଟେ କଥାଟେ କହେମି, ମୋର୍ ଭାଇ ଯେନ୍ ସାମନା ତିନେ କ୍ୟାମେରା ଲଗେଇଛେ କାଏଁ? ଆରେ ଭାଇ, ଲାଲ ଗଲଗଲଟା ପିନ୍ଧିଛୁ, ମା କସମ ସରମଙ୍ଗଲା ଲେଖା ଦିଶୁଛୁ। ଭାଇ, PS photography ନୁ ଆଇଛେ ଆମର। ତାକର୍ ଲାଗି ଟିକେ ତାଲି ମାର ଭାଇ, ଜୋରସୋର। ଗଲା ବେଲେ 10-10 ଟଙ୍କା ଦେଇକିରି ଯିବ, ଯେନ୍ ମାନେ ତାଲି ମାରିଛନ୍। ତୁଇ କାଁ ହେଲା ବୋ, ଲୋକ୍ ଥିଲେ ବି କିନ୍ଦରୁ ଦିଶୁ ଯେ? ଲେବର କାମ କରି ଯାଇଛୁ କାଁ? ଏ ଭାଇ, ଶୁନ୍ ତ, ଆ, ପାଖକେ ଆ ତ ଭାଇ। ଆ। ଲୁଙ୍ଗି ସମ୍ଲାବେ ପହେଲା। ମୁଇଁ ଦୁନିଆ ସମ୍ଲେଇ ଦଉଛେଁ, ଲୁଙ୍ଗି କାଁ ବଡ଼ ଜିନିଷ? ଭାଗ୍ୟ ଏତେ ଖରାପ ଆଜ୍ଞା, ଲୁଙ୍ଗି ତିନି ଥର ହିଟଲାନ। ହଁ। ହେଁ? ଆଜ୍ ତୋର ଗ୍ରହ ନକ୍ଷତ୍ର ଠିକ୍ ନାଇନ, ବୁଝଲୁ କି ନି? କାଏଁଟା? ଯେନ୍‌କେ ଯିବୁ ସକାଲୁ ବାମନ ଦେଖେଇକିରି ଯିବୁ। ବାକିଟା ହିଟଲେ ଚଲବା ଆଜ୍ଞା, ଲୁଙ୍ଗି ହିଟଲେ ମହାବିପଦ ହେ। ଇଟା ବାମନ ହେ ତ ନିଜେ ବେଲେ ହେତିର୍ ଲାଗି କହୁଛେ ବାମନ ଦେଖିକିରି। ମୁଇଁ ତୋତେ ମା କସମ ମୋର୍ ଜାତକ ନାଇଁ ଦେଖେ। ମୁଇଁ ମୋର୍ ଆଧାର କାର୍ଡ ନାଇଁ ଦେଖେ ତୋତେ। ଆରେ ଜାତକ ଦେଖାବୁ ନାଇଁ, ଆଧାର କାର୍ଡ ନାଇଁ ଦେଖାବୁ, ଠିକ୍ ଅଛେ। ହଁ। ଲେକିନ୍ କମ ସେ କମ ଲୁଙ୍ଗିଟା ଟାଇଟ୍ କର ବାବୁ। ଇଜ୍ଜତ ଯିବା ନାଇଁ ହେଲେ। ମୋର୍ ଇଜ୍ଜତ ଯିବା, ତୋର୍ ବୁଆର କାଏଁ ଯିବା? ନାଇଁ, ନାଇଁ, ହେ କଥା ନାଇଁ ପଡ଼ି। ଇଜ୍ଜତ ତ ତୋର୍ ଯିବା ଯେ, ତୋର୍ ଇଜ୍ଜତ ଗଲେ ମୋର୍ ମତେ ଖରାପ ଲାଗବା ନା। ତ ତୋତେ ଖରାପ ଲାଗୁଛେ, ତୋତେ ଯେନ୍ତା ମତେ ଜନମ କରିଛୁ କାଁ ତୁଇ? ହେନ୍ତା କଥା ନୁହେଁ ସେ, ଲୋକ୍ ବୋଲବେ କି ଦେଖ, ଯୋଗେ ଯୋଜ ନଙ୍ଗଲା ହେଇଗଲାନ ବୋଲବେ। ହଁ, ତ ମୁଇଁ ତ ନଙ୍ଗଲା ଆଏ ପହେଲାରୁ। ଯୋଗେ ଯୋଜର କାଏଁ ଇଜ୍ଜତ? ଯୋଗେ ଯୋଜ ଗୁଟେ କୁକୁର ଆଏ, ତୁଇ ଆଉ କାଏଁ? ମୁଇଁ ହଁ। ତୁଇ କୁକୁର ଆଉ? ୟେସ୍। ପଥର ମାର ରେ, କୁକୁର ଆଏଲା। କୁକୁର ଆଏଲା, ମୁଇଁ ଯାଏସିଁ। ଧରିକିରି ଯା। କୁକୁରକର ସାଙ୍ଗେ।